ଜୁହାର ଦର୍ଶକ ବନ୍ଧୁ, ପ୍ରସାଦ ମହାଦେବ ଆପଣମାନକୁ ସ୍ୱାଗତ କରୁଛେ। ପ୍ରସାଦ ମହାଦେବର ଫଟାଫଟ କଥାକେ ଆପଣମାନକୁ ସ୍ୱାଗତ, ପ୍ରସାଦ ସୋସିଆଲ ମିଡିଆକେ। ତ ବନ୍ଧୁଗଣ, ଆଜିର କଥା କାଣା କହେମି? ନୂଆଖାଇ ଜୁହାର। ନୂଆଖାଇ ଜୁହାର ବାବଦରେ କହୁଛେ। ଭିଡିଓ ଆପଣ ସରବାର ତକ୍ ଦେଖଲେ ତ ଜାନି ପାରବେ, ଆର୍ ନି ଦେଖଲେ କେନ୍ତା କରି ଜାନବେ? ସରବାର ତକ୍ ଆପଣମାନକେ ଦେଖବାର ପଡ଼ବା, ଆର୍ ଦେଖୁନ୍, ହେଲେ ଆମେ କାହାକେ ବାଧ୍ୟ ନି କରବାର। ତ ବନ୍ଧୁଗଣ, ମୋର୍ କହବାର ଇଟା ହେ ଯେ ଜଣେ ଲୋକ୍ କହେଲା, ମୋର୍ନୁ ଟିକେ ବଡ଼ ବୟସ୍କିଆ, 5-6 ବରଷର ବଡ଼ ବୟସ୍କିଆ ଲୋକ୍, ଯେ "ଏ ବୋ, ଏ, ତୁଇ ମତେ କେନ୍ତା ନୂଆଖାଇ ଜୁହାର ନି କଲୁ ବୋ?" କହେଲା। ଭିଡିଓ ଦେଖୁଥନ୍, ଶୁନୁଥନ୍। ମୁଇଁ ତାକେ କହେଲି, ତ ତୋର୍ ପୁଅ କେନ୍ତା ମତେ ଜୁହାର ନି କଲା ବୋ, ମୋର୍ ଆଗାଡ଼େ ଦେଖିକିରି ପଲେଇଗଲା, କହେଲି ମୁଇଁ। ତାର୍ ପୁଅ ବଡ଼ ହେଇକିରି ବିହା ହେଇସାରଲାନ। ସେ ତାର୍ ଶାଶୁ ଶଶୁରକେ ଜୁହାର କରୁଛେ, ତାର୍ ଆର୍ ବି କାହାକେ ଜୁହାର କରୁଛେ, ହେଲା। ତ ସମାଜରେ ଯେନ୍ ପ୍ରକାର ଘଟୁଛେ, ମୁଇଁ କାହାର ଜୁହାରର ଭୁଖା ନିସେ, ଇଟା ସମସ୍ତଙ୍କର କଥା ହେ, ମୋର୍ କଥା ନିସେ। ତ ସେ ଦଦା ଲାଗେ, ତୁଇ କେନ୍ତା ମତେ ଜୁହାର ନି କଲୁ କହେଲା, ଯେ ମୁଇଁ ସେ କଥା କହେଲି, ତୋର୍ ପୁଅ କେନ୍ତା ମତେ କେନ୍ତା ଜୁହାର ନି କଲା, ଆର୍ ତୋତେ ମୁଇଁ କେନ୍ତା ଜୁହାର କରମି ବୋଇଲି, ତୋର୍ ପୁଅ ତ ମୋର୍ନୁ ସାନ୍ ହେ ବୋଇଲି। ଆଚ୍ଛା, ତୋର୍ ପୁଅର୍ କଥା ଛାଡ଼ି ଦେ, ତୁଇ ତ ଇହାଦେ ବଡ଼ ହେଲୁ ନ, କି 5-10 ବର୍ଷର ବଡ଼ ହଉ କି ଯେତେ ବି ବଡ଼ ହଉ, ମୁଇଁ ନି ଜାନି, ବାକି ତାର୍ ପୁଅ ବିହା ହେଲା, ତାର୍ ପୁଅର୍ ବି ଛୁଆ ପିଲା ହେଲା। ତ ଯାହାକେ ମୁଇଁ ଦଦା ବୋଲୁଛେଁ, ସେ ମତେ କହୁଛେ ଯେ ମତେ କାଏଁ ତୁଇ ନୂଆଖାଇ ଜୁହାର ନି କଲୁ? ତ ବନ୍ଧୁ, ତାକେ ଫେର୍ ଗୁଟେ କଥା କହେଲି। ଆଚ୍ଛା ଦାଦା, ତୁମେ ତ ମୋର୍ ମା ବୁଆନ ବଡ଼ ନି ହେଇଥିବ, ତୁମେ କେନ୍ତା ମୋର୍ ମା ବୁଆକେ ଜୁହାର ନି କଲ ବୋଇଲି। ସେନ ସେ ବାବୁ ରିସ୍ମି ହେଇଯାଉଛେ। ସେ ଏତ୍କି ହୁସିଆର ହେ ଯେ ଆମର୍ନୁ ସେ ଜୁହାର ଛିନବା। ଆଉ ସେ ତାର୍ କୁଟୁମ୍‌କେ, ତାର୍ ପରିବାରକେ ସେ ନି ଶିଖାଏ, ସେ କାହାକେ ଜୁହାର ନି କରେ। ତ ବନ୍ଧୁଗଣ, ଆପଣମାନେ ବିଚାର କରୁନ୍, ଇଟା ମୋର୍ କଥା ନାଇଁ ସେ, ସମସ୍ତଙ୍କର କଥା ଏ। ତ ଇନ କେନ ପ୍ରେମ ଶ୍ରଦ୍ଧା ରହେଲା? ଆର୍ ନୂଆଖାଇଟା ଭାବର ତିହାର କେନୁ ହେଲା ଯେ ଆପଣମାନେ ବିଚାର କରୁନ୍ ବନ୍ଧୁ। ନାହେଲେ ଆମର୍ ନୂଆଖାଇ ତିହାର ଗୁଟେ ଏନ୍ତା ତିହାର ଏ, ସାରା ଦୁନିଆକେ ଚହଲ ପକେଇ ଦେସି। ଆଉ ସମସ୍ତେ ପ୍ରେମର ବନ୍ଧନରେ ବାନ୍ଧି ହେଇକରି ଆମେ ଝଗଡ଼ା ଲାଗିଥିଲେ ବି ସବେ ଗୁଟେ ହେଇଯାଏସୁଁ ଆର୍ ମିଶି ଯାଏସୁଁ। ତ ଆଜିର ସମାଜ କେନ୍ ଆଡ଼କେ ଯାଉଛେ, ଆଉ ସେ ମା ବୁଆ ମାନେ ବି କେନ୍ତା ଶିକ୍ଷା ଦଉଛନ୍, ନିଜର୍ ନିଜର୍ ମା ବୁଆ ମାନେ ବି ନିଜର୍ ଛୁଆକେ କେନ୍ତା ଶିକ୍ଷା ଦଉଛନ୍ ଯେ ଆପଣ ଗାଁରେ ଦେଖୁଥିବେ, ଅନେକ ଜାଗାରେ ଦେଖୁଥିବେ, ପ୍ରାୟ କମ୍ ନୂଆଖାଇ ଭେଟଘାଟ ଜୁହାର ହଉଛେ। ହେଲେ ଲୋକର୍ ଗର୍ବ ଅହଙ୍କାର ବଢ଼ିଗଲାନ, କିଏ କାହାକେ ଆର୍ ନୂଆଖାଇ ଜୁହାର ନି କରବାର୍ ନ ବନ୍ଧୁ, ଆର୍ ଭାବର ବନ୍ଧନ ନି ରଖବାର୍ ନ। ତ ଦିନୁ ଦିନକେ କାଣା ହେବା ଇ ସମାଜ, ମୁଇଁ କିଛି ବୁଝି ନି ପାରବାର୍। ନିଲେ ମୁଇଁ ଛୋଟ ଛୋଟ ଥିଲା ବେଲକେ ବଜା ବଜଉଥିଲୁ, ଆମର୍ ଦେଶୀ ବଜା। ଡାଲଖେଇ ନାଚୁଥିଲୁ, ଅନେକ ମଜା ମସ୍ତି ଥିଲା। ବରଷ ଜାକିର୍ ରାଗ ରୁଷା ଝଗଡ଼ା, କାହାର ସାଙ୍ଗେ କଥା ନି ହଉଥିଲେ ବି ବନ୍ଧୁ, ଆମେ ପଟି କରି ସବେ ଗୁଟେନୁ ନୂଆଖାଇ ଜୁହାର ହଉ। ଘରେ ତ ନୂଆ ଖାଉଁ, କେନ୍ କେନ୍ ଗାଁରେ ଗୁଟେ ଜାଗାରେ ବି ଖାଏସନ୍ କି କେନ୍ କେନ୍ ଜାଗାରେ ଅନେକ ପରିବାର ମିଶି କରି ବି ଗୁଟେ ଜାଗାରେ ନୂଆ ଖାଏସନ୍, ବହୁତ ସୁନ୍ଦର କଥା। କିନ୍ତୁ ଘରେ ଘରେ ଗୁଟେ କୁଟୁମ୍ ଜାକିର୍ ନୂଆ ଖାଇବାରଟା ଇଟା ସୁନିଶ୍ଚିତ ଏ, ଆମର୍ ଇ ପରମ୍ପରା ରହି ଆସିଛେ। ତ ଇହାଦେ ଲୋକ୍ ଆର୍ ନୂଆଖାଇ ଜୁହାର ନି କରବାର୍ ନ। ନାହେଲେ ବରଷ ବରଷକେ ଥରେ ନୂଆଖାଇ ଜୁହାର କରବାର୍ କଥା, ବାକି ଦିନ ନି କଲେ ବି। ଇଟା କାଁ ହେଲା ଯେ ଆମର୍ ଭାବର୍ ତିହାରେ, ଦେଶ ବିଦେଶରେ ଇ ତିହାର ପୂଜା ଖାଉଛି। ଆପଣମାନେ ସମସ୍ତେ ଜାନିଛନ୍। ତ ବନ୍ଧୁଗଣ, ଏନ୍ତା ସମାଜରେ ଘଟି ଯାଉଛେ, ଆଉ କାଣା କହେମା, କିହେ ଜୁହାରର୍ ଭୁଖା କିହେ ନିସେ, ଆଉ କେଁ ନାଇଁସେ। ଆର୍ କିଛି ଲୋକ୍ ଥିସନ୍ ଜୁହାରର୍ ଭୁଖା, ଯେନ୍ଟା ମୁଇଁ କହୁଥିନି, ସେ ମହାତ୍ମା କହୁଛେ ଯେ ମତେ କେନ୍ତା ନୂଆଖାଇ ଜୁହାର ନି କଲୁ ବୋ କହୁଛେ। ତୁଇ କେନ୍ତା ମୋର୍ ମା ବୁଆକେ ନୂଆଖାଇ ଜୁହାର ନି କଲୁ ବୋ ବୋଇଲି। ନି କଲ ବୋଇଲି, ମାନିକରି କହେଲି। ଇନ ଭିଡିଓରେ ସିନା ବୋ କହି ଦଉଛେଁ। ତୁମେ କେନ୍ତା ଦାଦା ମୋର୍ ମା ବୁଆକେ ଜୁହାର ନି କଲ କହେଲି ମୁଇଁ। ଆଉ ତୋର୍ ପୁଅ କେନ୍ତା ମତେ ଜୁହାର ନି କଲା? ତୋର୍ ପୁଅ ନି ତ ମୁଇଁ ବଡ଼୍ ଏଁ। ଆର୍ ତୁମେ ତ ମୋର୍ ମା ବୁଆନୁ ସାନ। ଏନ୍ତା ପ୍ରଶ୍ନ କଲି ମୁଇଁ। ତଥାପି ସେ ଭୁଲରେ ଅଛେ, ଆର୍ ଫେର୍ ବି ସେ ଝଗଡ଼ା ଖୋଜୁଛେ। ତ ବନ୍ଧୁଗଣ, ମୁଇଁ ଯଦି ସେନ ବେଶୀ ଯୁକ୍ତି ତର୍କ ଲାଗିଥିତି, ଆଜିକାଲି ତ ଅସତ୍ୟାର ସଂଖ୍ୟା ବେଶୀ, ତ ମୁଇଁ ତାର୍ ସାଙ୍ଗେ କାଣା ମାର୍ ହେମି, ଝଗଡ଼ା ହେମି ବୋଇଲି। ଆଉ ମୁଇଁ କିଛି ନି କହି, କଲେ କଲେ ତଲମୁଡ଼ କରିକିରି ପଲେଇ ଆଇଲି। ତ ବନ୍ଧୁ, ମୁଇଁ କାହାକେ ବାଧ୍ୟତା ନି କରବାର୍, କିନ୍ତୁ ଆଜିକାଲିର୍ ଇଟା ନୂଆଖାଇ ଜୁହାର କେଁ, ଇଟା ନୂଆଖାଇ ଭେଟ୍ ଘାଟ୍ କେଁ? ଆମେ କହୁଛୁଁ, ବଡ଼ ବଡ଼ ଭାଷଣ ମାରୁଛୁଁ, ବଡ଼ ବଡ଼ ନେତା ମନ୍ତ୍ରୀ ମାନେ ଭାଷଣ ମାରୁଛୁଁ, ବଡ଼ ବଡ଼ କଳାକାର ମାନେ ବି ଭାଷଣ ମାରୁଛୁଁ, ଯେତ୍କି ଯେତ୍କି ବି ମାନେ ଲୋକଲୋଚନକେ ଟିକେ ଯେନ୍ ମାନେ ନି ଦେଖେଇ ହଉଛୁଁ କେଁ, ଅମର ଫଲ୍ ଖେଇକରି ଏଇଛୁଁ ଜି। କାହେଲେ ଯେନ୍ତା କହୁଛେଁ ବୁଝି ପକଉନ୍। ସେମାନେ ଭାଷଣ ମାରି ଦଉଛୁଁ ଯେ ହଁ, ଆମର ଭାବର ବନ୍ଧନ ହେ। କେନୁ ଭାବର ବନ୍ଧନ ହେଲା? ଭାବର ବନ୍ଧନ କେନୁ ହେଲା? ହେଁ? କେନୁ ଭାବର ବନ୍ଧନ ହେଲା ଯେ ମୁଇଁ ତ ବୁଝି ନି ପାରବାର୍ ବୁଆ। ଲୋକ୍ ନୂଆଖାଇ ଜୁହାର ନି କରବାର୍ ନ ବେଲେ ଭାବର ବନ୍ଧନ କେନୁ ହେଲା? ନୂଆଖାଇଟା ଛୋଟ୍‌କେ ଛୋଟ୍, ବଡ଼୍‌କେ ବଡ଼୍ ମାନି ଗୁନି କରି ନୂଆଖାଇ ଜୁହାର କରବାର୍ କଥା। ଆରୁ ଆପଣ ଯେନ୍ଥି ବି ଦେଖୁନ୍, ଆପଣ ଜାନୁନ୍, ଆମର ଗୁଟେ ପରମ୍ପରା ଅଛେ, ନୀତି ଧର୍ମ ଅଛେ, ଯେ ଆମେ ଯେଡ଼େ ବଡ଼ ଲୋକ୍ ହେଲେ ବି ଆମେ ନିଜର ବାପା ଆର୍ ମାକେ ଆମେ ଜୁହାର କରମୁ କେଁ? କେନ୍ତା ନି କରମୁ? କରମୁ। ଏଟା ନିୟମ ଏ। ବାପା ମା ଯେଡ଼େ ବଡ଼ ଲୋକ୍ ହେଲେ ବି ଆମେ ମା ବୁଆର ଜୁହାର କରମୁ, ଆମେ ଯେଡ଼େ ବଡ଼ ଲୋକ୍ ହେଲେ ବି। ତ ହେନ୍ତା ଆମର୍ ନିୟମ ଅଛେ, ଆମେ ମାନୁଛୁଁ ମା ବୁଆକେ, ଆର୍ ବି ବଡ଼ ଲୋକକେ ମାନୁଛୁଁ। ତ ଆମେ ଯେଡ଼େ ବଡ଼ ଲୋକ୍ ହେଇଗଲୁନ ବୋଲିକିରି ଆମର୍ ମା ବୁଆ ଆମକୁ ଜୁହାର କରବା କେଁ, କି ଆମେ ତାକର୍ ଜୁହାର ଛିନମୁ ଯେ ଇଟା ଯୋଗ୍ୟ ଆଏ କେଁ? ଆମେ ଯେଡ଼େ ପାୱାର ପାଇଗଲେ ବି। ବନ୍ଧୁଗଣ, ମା ବୁଆ ମା ବୁଆ ଏ, ନିଜର୍ ନୁ ବୟସରୁ ବଡ଼ଟା ବଡ଼ଟା ବଡ଼ ଆନ୍। ଆମେ ବଡ଼ ଲୋକକେ ସଦାବେଲେ ସମ୍ମାନ ଦେବାର କଥା, କି ଆମେ ନମସ୍କାର କରବାର କଥା। ଇଟା ନୀତି ଧରମ ଏ। ତ କାଣା କହେମା, ଲୋକ୍ ସେଟା ବୁଝବାର୍ କଥା, ଜାଣବାର୍ କଥା। ତ ଇଟା କେନ ନୂଆଖାଇ ହେଲା ବନ୍ଧୁ? କେନ ଭାବର୍ ନୂଆଖାଇ ହେଲା? ତ ଏନ୍ତା ସମାଜରେ ଘଟୁଛେ, ଆପଣମାନେ ଜାନୁଥିବେ। ଆଚ୍ଛା, ମୁଇଁ ଭିଡିଓ ବନଉଛେଁ, ମତେ କିଛି ଲୋକ୍ ଖରାପ ବି କହେବେ, ଏନ୍ତା ଲୋକ୍ ବି ଅଛନ୍, କିନ୍ତୁ ମୁଇଁ ସତ୍ କଥା କହୁଛେଁ, କାହାକେ ବିରୋଧ କରବାର୍, କାହାକେ ଆକ୍ଷେପ ନି କରବାର୍। ଭାଇ, ସମସ୍ତେ ସଜାଗ ରହୁନ୍, ନିଜର୍ ବୁଆମାନେ ଭଲ୍ ଶିକ୍ଷା ଦଉନ୍ ନିଜର୍ ଛୁଆକେ, ଯେନ୍ତା କି ଆଗାମୀ ଦିନରେ ଆମେ ସମସ୍ତେ ମିଲିମିଶିକରି କେନ୍ତା ପ୍ରେମ ବନ୍ଧନରେ ବାନ୍ଧି ହେଇକରି ରହେମା, ତାର୍ ପ୍ରତି ସମସ୍ତେ ସଜାଗ ରହୁନ୍। ମୁଇଁ ଆପଣମାନଙ୍କୁ ପ୍ରେମରେ ବାନ୍ଧି ହେବାର୍ ଲାଗି ଅନୁରୋଧ କରୁଛେଁ। ଆଉ ଲୋକକେ ଲୋକ୍ ଘୃଣା ନି କରୁନ୍, ଘମଣ୍ଡି ନି ଦେଖାଉନ୍। ମରିଗଲେ ଛେତ୍କା, ଜିଇଁଥିଲେ ଜିବକା, କେତେ ଦିନ ତକ୍ ଘମଣ୍ଡି କରବୁ ରେ, ମାଟି ମିଶି ଯିବୁ, କେତେ ଦିନ ତୁଇ ଘମଣ୍ଡି କରବୁ ରେ, ମାଟି ମିଶି ଯିବୁ। ଜୁହାର ଦର୍ଶକ ବନ୍ଧୁ, ରହୁଛେଁ।